Hello guys, welcome to my YouTube channel Explorer Ananta Vlog. ଆପଣମାନଙ୍କୁ ଗୁଡ୍ ମର୍ଣ୍ଣିଂ, ସୁପ୍ରଭାତ। ବେସିକାଲି ଇଟା ହଉଛେ ମୋର୍ ଫାର୍ଷ୍ଟ ଭ୍ଲଗ୍, ଯେନ୍ଟାକି ମୁଇଁ ସବୁ ଜାଗା ନିକେ ଯିମି ଆଉ ସେ ଜାଗାମାନକୁ ଏକ୍ସପ୍ଲୋର୍ କରମି, ଆଉ ସେଥିରେ ରିଭ୍ୟୁ ମାନ ଦେମି, ଭଲ୍ ଭଲ୍, କେନ୍ଟା ଭଲ୍ କେନ୍ଟା ଖରାପ୍, ଯେନ୍ଟାକି ତମେମାନେ ବି ଯାଇପାରବ ସେ ଜାଗା ନିକେ। ଆଉ ଆପଣମାନଙ୍କୁ ଅନୁରୋଧ, ଇ ଭିଡ଼ିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖୁନ୍ କି କେନ୍ତା କେନ୍ତା ଆମେ ମଜା କରିଛୁଁ, ଯାଇଛୁଁ, କେନ୍ତି ଯିବାରେ କାଣା ଏ, ତାର୍ ଜାଗାର ଲୋକେସନ୍ ବି ବତାମି, କେନ୍ତା ବଢ଼ିଆ ଆମେ ସେନ ମସ୍ତି କଲୁଁ, ସେ ସବୁକେ ତମେ ଏନ୍ଜୟ କର। ଆଉ ଭିଡ଼ିଓଟାକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖ, କେନ୍ତା ଲାଗଲା ଯେ ସେଟା ମତେ କମେଣ୍ଟ ମାଧ୍ୟମରେ ଜଣାବ। ଭାଇମାନେ, ଲାଇକ୍ ଆଉ କମେଣ୍ଟ ନିହାତି ଭାବେ କରବ, ଯେନ୍ଥି ମତେ ମୋଟିଭେସନ୍ ମିଲବା, ମୁଇଁ ଆଗକେ ଭିଡ଼ିଓ ବନାମି ବୋଲି ମତେ ଟିକେ ମୋଟିଭେସନ୍ ତ ମିଲୁ ଭାଇମାନେ, ବୁଝିପାରୁଥିବ। କାଏଲ୍ ବେଲବୁଡ଼ାକେ ଆମେ ଯାଇଥିଲୁ ମାର୍କେଟ, ଆଉ ସେନ କାଁ କାଁଟା ଘିନିଛୁଁ, ମୁଇଁ ତମକୁ ବତେଇ ଦଉଛେଁ। ସେ ଆମେ ଭୁଜିରେ ସେ ଜିନିଷ୍ ମାନକୁ, ବେସିକାଲି ଆମେ ପିକନିକ୍‌ର ଯାହା ସାମାନ ପତର ଲାଗ୍ବା, ସେ ସବୁକେ ଘିନିକରି ଆନିଛୁଁ। ଆଉ କାଏଲ୍ କାଁ କାଁଟା ଘିନିଲୁ ଯେ ସେଟା ମୁଇଁ ଭିଡ଼ିଓ ବନେଇ ନି ପାରି, ସେଟା କିଛି ତମକୁ ମାନକୁ ଦେଖେଇ ଦଉଛେଁ ହେଲା। ସବୁ ସାମାନ ପତର ମାନକୁ ଦେଖି ସାରିଲା ପରେ ଜାନି ପାରୁଥିବ କାଁ କାଁ ଆଇଟମ୍ ବନବାର ଅଛି ଏଟା। ଭିଡ଼ିଓକେ ଆଗକେ ଦେଖ, ଆମେ କାଁ କାଁ ସାମାନ ପତର ଆମେ ଆନମୁ ଆଉ ବନାମୁ, ସେ ସବୁ କେନ୍ତା ବଢ଼ିଆ ଆମେ ସେଟାକେ। ଗାଇସ୍, ଆମେ ଯେନ୍ ପିକନିକ୍ ଯାଉଛୁଁ, ସେଟା କେନ୍ଥି ଯିମୁ? ସେଟା ହେଲା ଆମେ ବାଇକ୍‌ରେ ଯିମୁ। ଆଉ ସେ ବାଇକ୍ ନେଇକି ଯାଏବେ ମୋର୍ ସାଙ୍ଗ ରାହୁଲ। ସେ ଆଇଲା ପରେ ମୁଇଁ ତମକୁ ବତାମି କାଣା କାଣା ହେବାଟା। ତାରପରେ ଆଗକେ ଭିଡ଼ିଓ ଥି ବନିକରି ରହ, ମୁଇଁ ତମକୁ ଅପଡେଟ୍ ମାନ ଦଉଛେଁ। ବାଏ। ତ ଫାଇନାଲି ଗାଇସ୍, ରାହୁଲ ଆସିଯାଇଛନ୍ ଆମର୍ ନିକେ। ଏଛେନ୍ ଆମେ ବାହାରମୁ, ଯେନ୍ଟା କିଛି ରହିଥିଲା ଘିନବାର୍ ଲାଗି ସାମାନ, ସେ ସବୁ ସାମାନକେ ଏଛେନ୍ ଯିମୁ ଆମେ ମାର୍କେଟ ନୁ, ଡେଲି ମାର୍କେଟ ନୁ ଘିନିକରି ଆନମୁ। ଆଉ ଫେର୍ ଆଗରି କାଣା ହଉଛେ ଭିଡ଼ିଓ ଦେଖ, ମୁଇଁ ତମକୁ ବତଉଛେଁ। ରାହୁଲ, ହାଏ କରିଦିଅ। ଫାଇନାଲି ଗାଇସ୍, ଆମେ ବାହାରିଛୁଁ ଯିବାର୍ ଲାଗି ବୋଲି ପିକନିକ୍। ଏଛେନ୍ ଆମର୍ ସବୁ ରେଡ଼ି ହେଇଗଲାନ, ଖୁସି ଦେଖି ପାରୁଥିବ, ଇନ ଅଛେ କାଠ। ଫାଇନାଲି ଆମେ ପିକନିକ୍ ସ୍ପଟ୍‌କେ ଯିବାର୍ ଲାଗି, ଆମେ ଦେଖ ତିନ୍ ଲୋକ୍ ଅଛୁଁ। ରାମ, ରାହୁଲ। जोर जोर से बोल के लोगों को सारी उम्र मैं जो कर ଆଉ ଏଇଟା ଦେଖୁଥିବ, କେତେ ମିଟର? ଚଲୋ, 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 ଚଲୋ। ଯିମା ସିଧା ନିମାପଡ଼ା। अभी मजा आएगा ना। ଆମେ ପହଞ୍ଚି ଯାଇଛୁଁ ଗମ୍ଭାରୀଡିହି ୱାଟରଫଲ୍, ଯେନ୍ଟା କି ଗୁଗଲ୍ ମ୍ୟାପ୍ ଦେଖିକି ରହିଛୁଁ, କିଛି ଏନ୍ତା ଥିବା ଲୁକ୍ ପଶି ଦେଖ। ପାହାଡ଼ ପର୍ବତ ଜାଗା, ଧାନ ଚାଷ ମାନେ ହେଇଛେ, ପୁରା ବହୁତ ବଢ଼ିଆ ଜାଗା ଅଛେ। ଆମେ ସେ ଜାଗାକେ ଯିମୁ, ଦେଖମୁ କେନ୍ତା କେନ୍ତା ଅଛେ। ସେ ମେନ୍ ୱାଟରଫଲ୍ ଯେନ୍ଟା ଅଛେ, ସେଟାକେ ତ ଆମେ ନିହେ ଦେଖୁଁ, କିନ୍ତୁ ତାର୍ ପାଖେ ଅନ୍ତରେ ଆମେ ଅଛୁଁ ଇନ। ଦେଖେଇ ଦିଅ ଆମକୁ, ଟିକେ ଟିକେ ଦେଖେଇ ଦିଅ। ଦେଖ, ଏନ୍ତା କିଛି ତାର୍ ସିନେରୀ ଅଛେ। ଆମର୍ ପାର୍ଟନର ମାନେ ଦୁଇଟା। ଦେଖ, ହାଏ କହ। ଚଲ, ଆଗରି ଦେଖୁଁ କାଣା କାଣା ହଉଛେ ଏଟା। ତ ଗାଇସ୍, ଆମେ ଏଇଟା ଯାଉଛୁଁ ଇନ୍ସପେକ୍ସନ୍ କରି, କାଣା ହଉଛେ ସେ ଜାଗାରେ ଦେଖମୁ। ଆମେ କେନ୍ ଜାଗାରେ ସେ ପିକନିକ୍ କାଣା କରାଯିବାଟା କିଛି ସ୍ଥିର ନାଇଁ କରୁଁ। ଯାଉଛୁଁ ଏଇଟା ବର୍ତ୍ତମାନ, ଦେଖିପାରୁଥିବ। କେନ ଅଛ ଭାଇ ଝରଣା? ଝରଣାଟା କେନ୍ ଜାଗାତେ ଅଛି? ପାନିର ଆବାଜ ଆଇଲାନ ଟିକେ ଟିକେ। ରାସ୍ତାଟା କେନ୍ଟା ଆମେ ଜାନିନି। କେନ୍ତି ଯିବାର ଆମେ ଜାନିନି। ଉପର ଆଡୁ ଯିମା କେଁ? ଉପର ଆଡୁ ଯିମା ନା? ପୁରା ହାଇକିଂରେ ଆଏଲା ବି ଲାଗୁଛେ ନି? ଉପର ଆଡୁ ଚଲ। ବହୁତ ଖତରନାକ ସିନ୍ ହେଇଛେ ଆମର୍ ସାଙ୍ଗେ। ଫେର୍ ଫିରବାର୍କେ ପଡ଼ଲା ଆମକୁ। ବହୁତ ବୁଲି କେନ୍ତି କରି ଆଏଲା ପରେ ଆମେ ପହଞ୍ଚି ଯାଇଛୁଁ। ଦେଖବାର୍କେ ମିଲିଛେ ଛୋଟ ଝରଣାଟେ। ଦେଖି ପାରୁଥିବ ପଛଦି। ଲେକିନ୍ ଯେତ୍କି ଏକ୍ସପେକ୍ଟେସନ୍ ଥିଲା, ତାହାରୁ ବହୁତ କମ୍ ହେଇଯାଇଛେ। ଏତ୍କି ଭିତରେ ଅଛି। କହୁଛନ୍ ଆଗଦି ଆଉ ଅଛେ ବୋଲି, ତାରପରେ ଦେଖଉଛେଁ ତୁମକୁ। ଉପରକେ ବି ଚଢ଼ିକରି ଆଏଲା ପରେ କିଛି ଦେଖବାର୍କେ ନି ମିଲି, ଜଷ୍ଟ ନର୍ମାଲ୍ ପାଏନ୍ ଧାରାଟେ ଅଛେ। ଆଉ ସେ ତଲେ ବି ହେନ୍ତି ଥିଲା। ଥକି ଗଲୁନ ପୁରା, ଥକି ଗଲୁନ ପୁରା, ପୁରା। ଏଛେନ୍ କାଇ ସବୁକେ ଚଢ଼ାବାର୍ ଉପରକେ, ତ ଚଢ଼ାମ୍ ଖେଡ଼ ଖେଡ଼ା ତ ନି ପାରନ୍, ଲେକିନ୍ ଦେଖି ପାରୁଥିବ, ମୁଇଁ ଚେଷ୍ଟା କରମି ବହିବାର୍କେ ବହୁତ ଉପରେ। ଦେଖି ପାରୁଥିବ, ହାଲତ କିଛି ଏନ୍ତା ଅଛେ। ये दोगला आदमी है, हम इसकी बात पर भरोसा नहीं कर सकते। କାଇ ସବୁକେ ଚଢ଼ାବାର୍ ଉପରକେ, ତ ଚଢ଼ାମ୍ ଖେଡ଼ ଖେଡ଼ା ତ ନି ପାରନ୍। କର୍ମଠ ମଣିଷ ମାନେ କାମ କରବାର୍କେ ପଡୁଛେ। ଏବେ ରାସ୍ତା କେନ୍ଟା ଥିଲା? ଏଇ ଆସ। ଥକି ଗଲୁନ ପୁରା। ପୁରା ଟାଇମ୍ ହେଇଗଲାନ, 1 ବଜିଗଲାନ। କେତେଲେ ରନ୍ଧାବଢ଼ା କର୍ମୁ, ମୁହଁ କାନ୍ ଖରାତେ ପୁରା କଲା ହେଇଗଲାନ। ଏନ୍ତା କିଛି ଅବସ୍ଥା ହେ। ତୁଷାରାମ ଭାଇ, ରାହୁଲ, ମୁଇଁ ଆସିଛୁଁ ପରେ ଏଇଟା। 2000 years later. ତ ଭାଇମାନେ, ଆମର୍ ଗୁଟେ ଆଇଟମ୍ ବନିଛେ, ଯେନ୍ଟା ତୁଷାରାମ ଖାଏସନ୍ ଅଣ୍ଡା, ଆଉ ଏଛେନ୍ ପ୍ରିପାରେସନ୍ ଚାଲିଛେ ମଟନ୍‌ର, ଯେନ୍ଟା କି ଆମର୍ ରାହୁଲ ବନଉଛନ୍। ଆଉ ସେଥିରେ ପାକ୍‌ଟା ଦେଖବ ଏଛେନ୍ କେନ୍ତା ବନାବେ ସେମାନେ ଯେ ମଟନ୍‌ର ଯେନ୍ ମାନେ ରାନ୍ଧବାର୍ ହେ, ସେ ରାହୁଲ ଭଲ୍ କରି ବନାସନ୍, ପୁରା ମସ୍ତ। ସେମାନେ ସ୍ପେଶାଲ୍ ଟ୍ରେନିଂ ନେଇଛନ୍, ସେତେ କହିପାରବ। ହେଲା, ଏଛେନ୍ ତମକୁ ଆଗଦି ଦେଖ। ହେଇଛେ, ରାନ୍ଧି ହଉଛନ୍ ରାହୁଲ। ଦେଖିପାରୁଥିବ ପୁରା ମଟନ୍ କେନ୍ତା ହେଇଛେ, ଖାଇଲେ ଜନା ପଡ଼ବା କେନ୍ତା ହେଇଛେ ଏଟା। ଭିତରେ ଦେ ସବୁ। ଏଟା କଣ ଯାଏ ଶୁଭା। ଦେଖ, ଜୁମ୍ ସନ୍ଧ୍ୟା ହେଇଯାଉଛେ, ଫୋକସ୍ ହେଇଯାଉଛେ। ମାନେ କଟ୍ ଲଗାନା ସେଠି, ମାଛକେ କଟ୍ ଲଗାନା ସିଝବା ବେଲେ ଜଲ୍ଦି ନା ସିଝ ଲାଗି କାଟି ଟିକେ ଟିକେ। ଏନ୍ତା ଭିଡ଼ିଓ ନି କର। ନା, ନି କାଟ। ପାପି ମସ୍ତ କରି। ଏନ୍ତା ବଡ଼ା ଲୋକ୍ ପଛେ କାଟୁଛନ୍ କହ। ନି କର ହୋ। ବନ ଭିଡ଼ିଓ ବନ, କିଛି କଥା ନାଇଁ। ମାଛର ଦେହ କୋର୍ସ ହେଇଯାଉଛି। ହେଲା, ଏନେ ମାଛ୍ ହେଇଛେ, ଇଟା ତ ନାଇଁ ଲାଗବାର୍ ଆମକୁ ଆଉ ଖାଇବାର୍ ଯୁକ୍ତିରେ ଥିବା ବୋଲି, କିନ୍ତୁ ଖୁଲଲେ ଜନା ପଡ଼ବା। ଦେଖି ପାରୁଥିବ ଏଇଟା। ତ ଗାଇସ୍, ହ୍ୟାଲୋ, ଏଛେନ୍ ଆମେ ଆସିଛୁ ଗାଧବାର୍ କେ। ଦେଖ, ସଭେ ରେଡି, ପର୍ଶୁରାମ ଭାଇ ବି ରେଡି, ମୁଇଁ ବି ରେଡି, ରାହୁଲ ବି ରେଡି। ଏଛେନ୍ ଗାଧମୁ, ଗାଧବାର୍ କିଛି କ୍ଲିପ୍ ଦେଖ, କେନ୍ତା ମଜା କିଛି ଗାଧଲୁ ବି ଆମେ। ଆମେ ମାନେ ଏତ୍କି ଅବସ୍ଥାରେ ଗାଧୁଛୁଁ ଯେ କହି ନାଇଁ ବନେ। ବୋଲି କାଣା କହେମି ହେ ଅବସ୍ଥା ଏ କହ। ଦେଖ, ଅବସ୍ଥା ଟିକେ ଦେଖ ଭାଇଙ୍କର। ଉପରେ ଦେଖ, ତୁଷରାମ ସେ ଗାଧବାର୍ ଲାଗି ପୁରା ଛଟପଟଉଛନ୍। ଆଉ ମୁଇଁ ବି ଦେଖ, ମୁଇଁ ତ ବେଷ୍ଟ ବତଉଛେଁ ଗାଧବାର୍ ଲାଗି, ଯଦି ତମକୁ ଜାନବାର୍ ଅଛେ ବେଲେ, ଏନ୍ତା କମ୍ ପାଏନ୍ ହେଲା ଜାଗା ଥି। ମୁଇଁ କେନ୍ତା ଗାଧିଛେଁ ବତେଇ ଦଉଛେଁ। ବସ ନ, ବସ। ହଁ। क्या बात है सर, क्या बात है सर, क्या बात, ये बात है। अरे सर, क्या बात। ଦେଖିପାରୁଛ ତ ଗାଧବାରଟା, ଏ ପ୍ରକାର ଗାଧା ହଉଛି। नैना दा क्या कसूर, क्या कसूर। ଦେଖ ଗାଇସ୍, କେତେ ଅବସ୍ଥା ଖରାପ ହେ। ଏ ସାର୍। କରେଇ ଦି ଗାଧବାର୍ କେ ପଡୁଛି। ଗୁଟେ ଫୋନ୍ ଏଇଟା। କାଁ କର୍ମା, ପାଏନ୍ ନ ପାଖେ ଅନ୍ତରେ କାମ ଚଲାବାର୍ କେ ପଡୁଛି। ଫାଇନାଲି ଗାଇସ୍, ଆମେ ଗାଧି ଗୁଧା ସାରଲୁ ଏଛେନ୍। ଆଉ କେନ୍ତା ହେଇଛେ ସେ ମଟନ୍ଟା, ଏଛେନ୍ ଦେଖ, ଦେଖି ପାରୁଥିବ। ଆଉ ଟେଷ୍ଟଟା କେନ୍ତା ହଉଛେ ମୁଇଁ ତମକୁ ବତଉଛେଁ, ଭିଡ଼ିଓ ଦେଖୁଥ। ଇଟା ଦେଖି ପାରୁଥିବ ମାଛ୍ କେନ୍ତା ଲାଗୁଛେ ବତଉଛେଁ ମୁଇଁ। ନି ଖାଇଥିବି। ମୁଇଁ ବତଉଛେଁ ଟେଷ୍ଟ କେନ୍ତା ଲାଗ୍ସି ଯେ କହ। ଗଜବ ଲାଗୁଛେ, କହିଦିଅ। ପୁରା ବୋବାଲ, ପୁରା ମାଛ୍ ଭଲ୍ ଲାଗୁଛେ। ମଟନ୍ ଟିକେ ଟେଷ୍ଟ କରସି, କେନ୍ତା ଲାଗୁଛେ ଯେ। ଇଟା ହଉଛେ ମଟନ୍, ଦେଖ, ପୁରା ସିଝିଛେ ପୁରା। ତାର୍ ରେସା ମାନେ ଯେନ୍ଟା ଅଛେ, ପୁରା ସିଝିଛେ ପୁରା। କେନ୍ତା ଲାଗୁଛେ ଟିକେ, ଗ୍ରେଭି ଟିକେ, ମଟନ୍ ପିସ୍ଟେ ଟିକେ ଖାଇ ଦେଖ୍ସି। ପୁରା ଝକାସ୍, ମସ୍ତ ଲାଗୁଛେ ପୁରା। ଏକ ନମ୍ବର। ମଟନ୍ ତାର୍ ଛାଲ୍। ଚମଡ଼ା ବାଲା ମଟନ୍ ଆନିଥିଲା। ମସ୍ତ, ଟେଷ୍ଟି। ରାହୁଲ, ମଟନ୍ କେନ୍ତା ଲାଗୁଛେ? ଏକ ନମ୍ବର, ବଢ଼ିଆ, ପୁରା ମସ୍ତ ସିଝିଛେ, ଭଲ୍ ଲାଗୁଛେ। ମାଛ୍ କେନ୍ତା ଲାଗଲା? ମାଛ୍ ବି ବହୁତ ଟେଷ୍ଟି ଅଛେ। ଆରୁ ବେଷ୍ଟ ଜିନିଷ୍ ଦେଖଉଛେଁ। ସଲାଡ୍ ଦିଅ ତ ମତେ ଟିକେ। ଆଉ ଗୋଟେ ଚାମଚ। ଦେଖି ପାରୁଥିବ ସଲାଡ୍ ଏଟା। ସଲାଡ୍ ବି ଭଲ୍ ଅଛେ। ବହୁତ ବଢ଼ିଆ। ମୁଇଁ ଖାଇସି ଆରାମସେ ଏଛେନ୍। One eternity. Finally guys, ଆମେ ଖାଇ ଖୁଆ ସାରଲୁ। ଏଛେନ୍ ଆମର୍ ଝୁଲା ବଟିଆ ଧରଲୁ, ଏଛେନ୍ ପଲାମୁ। ବେଲ୍ ବେଲ୍ ବୁଡ଼ି ବସଲାନ, ଏନ ବେଶୀ ବେଲ୍ ଅଟକିଲା, ଯେନ୍ତା କୁକୁର୍ ମାନେ ଇନ ଦେଖ, ଦେଖି ପାରୁଥିବ କୁକୁର୍ ମାନେ ଅଛନ୍, ବାଘ ଭାଲୁ ବି। ଏବେ ସୁନ୍ଦରଗଡ଼ ଏରିଆ ଥି ଜଙ୍ଗଲ ଏରିଆ ଏ, ବୋଇଲେ ଦେଖ କେତେ ଜଙ୍ଗଲ ଅଛି ଏ ପୋଷ୍ଟ ଦି। ତ ଚଲ ଆମେ ଦେଖସୁଁ କେନ୍ ଏଛେନ୍ ଟିକେ ବେଲ୍ ବେଲ୍ ବୁଡୁଛେ ବୋଇଲେ ଫଟୋ ଫୁଟା କିଛି ଉଠାମୁ କହୁଛୁଁ। ଯଦି ଭଲ୍ ଫଟୋ ଆଏବା ଫଟୋ ଉଠାମୁ, ନାଇଁ ତ ପଲାବାରେ। ଏତ୍କି ଦୂର ତକ୍ ଭିଡିଓ ଦେଖୁଛ ବୋଇଲେ ନିଶ୍ଚିତ ଭାବେ ଭିଡିଓଟା ଭଲ୍ ଲାଗିଥିବା। ସେଥିର୍ଲାଗି ବୋଲି ଲାଇକ୍ ଟେ କରିଦିଅ, ଯେନ୍ଟା କି ମତେ ନେକ୍ସଟ ଭିଡିଓ ବନାବାର୍ ଲାଗି ମୋଟିଭେସନ୍ ମିଲବା। ଆଉ କମେଣ୍ଟ ନିଶ୍ଚିତ ଭାବେ କରବ, ଖରାପ ଭୁଲ ଯେନ୍ଟା ବି ଅଛେ, ଅସ୍କଟ ଲାଗଲା ଯେନ୍ଟା ସେଟା କହେବ, ଆଉ ଭଲ୍ ଲାଗଲା ଯେନ୍ଟା କହେବ। ଆଉ ଆମେ ଯେନ୍ ଆଇଟମ୍ ବନେଇଥିଲୁ, ସେ ଆଇଟମ୍ ମାନ କେନ୍ତା ଦିଖୁଥିଲା ସେଟା କହେବ। କା'ନେ ଟେଷ୍ଟ ତ ଆମେ ଜାନିଛୁ, ତମେ ଖାଲି ଦେଖିକରି କେନ୍ତା ଟେଷ୍ଟଟା ସେଟା ବତେଇ ପାରୁଥିବ, ଜାନି ପାରବ ତୁମେ। ହଁ। ଏଛେନ୍ ଦେଖଉଛେଁ କେତେ ଉପରୁ ଭୁଜି କରୁଛୁଁ ଯେ, ଏଛେନ୍ ଉତରୁଛୁଁ, ହେତ୍କି ଦୂରୁ ବହୁତ ଉପରୁ ଆଇଲୁନ ଚାଲତୋର୍, ଏଛେନ୍ ଉତରୁଛୁଁ। ପହଲା ତ ଖୁଜି ଗଲା ବେଲେ ହାଲତ ଖରାପ ହେଇଥିଲା, ଖାଇ ସାରିଛୁଁ ଆଉ ଘାଏ ଦି, ଆଉ ମାଜି ମୁଜା କରି ଖୁରିକିନା ଫିରଲା ଟାଇମ୍ ପୁରା ହାଲତ ଖରାପ ହେ। ହ୍ୟାଲୋ କୁକୁର, କେନ୍ତା ଲାଗଲା ଖାନା? ଖାଇଲୁ କି ନାଇଁ? ଦେଖବାର୍ ନି ବି, ଗଜବ ବେଇଜ୍ଜତି ହେ। କାଁ କର୍ମା ଆଉ? ହେତେବେଲେ ଆସିଥିଲୁ ବେଲେ ବହୁତ ଓଜନ ଥିଲା। ଏଛେନ୍ ସବୁ ଖାଇ ଖୁଆ ଦେଇଛୁଁ, ସବୁ ପେଟେ ଅଛେ ଏଛେନ୍। ଆଉ କାଠ, ପେନ୍ ସବୁ ଧରି ଯାଇଥିଲୁ, ବହୁତ ଓଜନ ଥିଲା। ଏଛେନ୍ ଓଜନ ନାଇନ, ତୁମେ ଦେଖି ପାରୁଥିବ। ଏଛେନ୍ କେନ୍ତା ଭିଉଟେ ଦେଖାମି ଯେ ତୁମକୁ। ହେ ଭିଉ ଦେଖଲେ ଖୁସ୍ ହେଇଯିବ, ପୁରା ସନସେଟ୍ ଭିଉ। ସେଥିର୍ଲାଗି ବୋଲି ଆସିଛୁଁ। ଭିଉ ଦେଖଲେ I love you କହିଦେବ। କାଁ କର୍ମା, ବହୁତ ଦୁଃଖଦର କଥା। ଖରା ମାସେ ସେଥିର୍ଲାଗି ବୋଲି, ସରି, ଜାଡ଼ ମାସେ ବୋଲି ସୂର୍ଯ୍ୟ ବି ବୁଡ଼ି ଗଲାନ କେତେବେଲୁ ବୋଲି। କାଁ କହେମା ଏତି ଆଉ। ଦେଖି ପାରୁଥିବ, ଏନ୍ତା କିଛି ଏଟା ଆମର୍ ସ୍କୁଟିଟା ସାହାଦେ ସେନ ଅଛେ, ସାହାଦେ ଦେଖୁଥିବା। ଆଉ ଡଗି ଭାଇକେ ଦେଖ। जानता ना बाबू, 5 मिनट में हम पेल के फाड़ देनी, 5 मिनट। हेलो बोल। ଗଜବ ବେଇଜ୍ଜତି ହେ, ଭାଉ ନି ଦେଲା। ମୁଇଁ। ଆମର୍ ଭୋଜିଟା ସରିଯାଇଛେ, ଆଉ ଏଛେନ୍ ଆମେ ଫଟୋ ସୁଟ୍ ଚାଲିଛେ। ବାବୁମାନେ ଟିକେ ଫଟୋ ସୁଟ୍ କରବାର୍ ପ୍ଲାନିଂ କରୁଛନ୍। ଆଉ ମୋରଟା ନର୍ମାଲ ଫଟୋ ଫୁଟା ମୁଇଁ ନାଇଁ ଯିବ। ଜାଣିଥିବ, ମୁଇଁ ଫଟୋ ଫୁଟା ଛାଡ଼େ ନାଇଁ ଯିବ। ଏମାନେ ଫଟୋ ବାଲା ପ୍ଲେୟାର, ହେଲେ ଫଟୋ ଫୁଟା ଛାଡ଼ୁଛନ୍। ଏଇଟା ଗୋଟେ ବ୍ଲଗ୍ ସେନ୍ତା ବାଲା ଭିଡିଓ ନୁହେଁ, ଏଟା ଏକ୍ସପ୍ଲୋର ବାଲା ଭିଡିଓ, ମାନେ କି ଆମର୍ ଓଡ଼ିଶା ହେଲା, ଓଡ଼ିଶା ଭିତରେ ଆମର୍ ଡିଷ୍ଟ୍ରିକ୍ଟରେ ସୁନ୍ଦରଗଡ଼ ହଉ, ଝାରସୁଗୁଡ଼ା ହଉ, ପାଖରେ ହଉ, ଯେନ୍ ବି ହଉ, ଡିଷ୍ଟ୍ରିକ୍ଟରେ ନୂଆ ନୂଆ ଜାଗାମାନକୁ ଯିମି, ସେ ଜାଗାର ରିଭ୍ୟୁ ଦେବାର୍ ଲାଗି ମୁଇଁ ଚେଷ୍ଟା କରମି, ଭଲ୍ କେନ୍ତା ରିଭ୍ୟୁ ଦେବାର୍ ଲାଗି ବୋଲି। ଆଉ ତମେ ବି ସେ ନୂଆ ନୂଆ ଜାଗା ଯଦି ବି ନାଇଁ ଦେଖିଥିବ, ଆଉ ଦେଖିଥିବ ବେଲେ ବି ବତାବ ମତେ, କମେଣ୍ଟ କରବ, ନେକ୍ସଟ କେନ୍କେ ଯାଇ ପାରମି ମୁଇଁ ବୋଲି। ଆଉ ସେନ୍କେ ପ୍ଲାନିଂ କରମି, ଟାଇମ୍ ହେବା ବେଲେ ଯିମୁ ସେ ଜାଗାକେ ଏକ୍ସପ୍ଲୋର କରମୁ। କମେଣ୍ଟ କରବ ନିହାତି ଭାବେ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବ ତୁମର ସାଙ୍ଗମାନଙ୍କୁ। ଆଜିର ପିକନିକ୍ ସରଲା, ଆମେ ଚାଲନୁ ଆମର୍ ଘର୍ ହଷ୍ଟେଲ, ଯେନ୍ଟା କି ବସଲୁ ନ ଗାଡ଼ି ଥି। ମୁଇଁ ବି ବସୁଛେଁ ଗାଡ଼ି ଥି। ଖସରବ ବୋଲେ କେନ ବସମି ହୋ? ଆଉ ଟିକେ ନାଇଁ, ଖସରବାନି, ଖସର, ସରି। ଆଉ ବହୁତ ବହୁତ ଧନ୍ୟବାଦ ମୋର୍ ଭିଡ଼ିଓକେ ଏତ୍କି ଦୂର ତକ୍ ଦେଖବାର୍ ଲାଗି।